ଇହାଦେ ଆମେ ଯିମୁ ଦିଲୀପ ସାହୁର କ୍ଲିନିକ୍‌କେ। ତ ଯେନ୍ଟା କି ଅଛେ କଣ୍ଟାବାଞ୍ଜିରେ, ଆଉ ଆଗରୁ ଯେଇ ସାରିଛନ୍, ମୁଇଁ ଇଟା ନୂଆ କରି ଯିମି। ତ ଦେଖମା କେନ୍ତା କେନ୍ତା କରି ତାମାନେ ସେ କ୍ଲିନିକ୍‌କେ ପହଞ୍ଚି ହେସି, ବାଟା ଘାଟା କେନ୍ କେନ୍ କରି କେନ୍ତା କେନ୍ତା କରି କାଟତେଲ୍ କାଟତେଲ୍ ଯିମା। ଅଲରେଡି ବାହାରି ସାରଲୁନ, ଇଟା ମୋର୍ ବୁହେନ୍‌କେ ନେଇକରି ଯାଉଛୁଁ। ସେନ କାଁ କାଣା ସୁବିଧା ଅଛେ ସବୁ କିଛି ଦେଖମା ଆଉ ଆସ୍ମା। ଆପଣମାନେ ଯେ ବି ତାମାନେ ଯିବାର୍ ଲାଗି ଚାହେବେ କଣ୍ଟାବାଞ୍ଜିକେ, ଆମର୍ ଇ ଗଭ୍ରା ଏରିଆ ଆଡ଼ୁ ତ ଯାଇ ପାରବେ। କେନ୍ତା କେନ୍ତା କରି ଯିବେ ଯେ, ଆପଣ ଯଦି ନୂଆ ହେଇକରି ଯିବେ ବଏଲେ ଇ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ଆପଣମାନେ ଜାନି ପାରବେ କେନ୍ତା କେନ୍ତା କରି ଯିବେ। ଏକ୍ଚୁଆଲି ଆପଣମାନେ ଭାବୁଥିବେ ଯେ ଇ ଦିଲୀପ ସାହୁଟା କିଏ ହେ? ତ ସେ ଡକ୍ଟର ଅଛନ୍ ଆମର୍ ପାଟନାଗଡ଼ରେ, ତାକର୍ କ୍ଲିନିକ୍ ଗୁଟେ ପାଟନାଗଡ଼େ ଅଛେ, ପ୍ଲସ୍ ଗୁଟେ କଣ୍ଟାବାଞ୍ଜିରେ ଅଛେ, ତାକର୍ ଘର୍ ବୋଧେ କଣ୍ଟାବାଞ୍ଜି ହେ। ତ ଇଟା ତାକର୍ ଘର୍ ନ ହିଁ ଦେଇଛନ୍ ବଲିକରି ସମସ୍ତେ କହେସନ୍। ତ ଯାଇକରି ଦେଖମା, ସେ ହେଲେ ସ୍ତ୍ରୀ ରୋଗ ବିଶେଷଜ୍ଞ। ତାମାନେ ପ୍ରେଗନେଣ୍ଟ ଲେଡି ମାନକେ ସେ ଟ୍ରିଟମେଣ୍ଟ କରସନ୍। ବହୁତ ଆଚ୍ଛା ଖାସା ନାଁ ଅଛେ ଆମର୍ ଇ ଏରିଆରେ। ତ ଇଟା ତାକର୍ ନକେ ଯାଉଛୁଁ। ଆଉ ଆମେ ଇହାଦେ ଆପଣମାନେ ତ ଦେଖଲେ, ଇଟା ପହଞ୍ଚି ସାରଲୁନ ତୁରେକେଲାକେ। ଆପଣମାନେ ଇ ଏରିଆରୁ ଆମର୍ ଲାଠୋର ଆଡ଼ୁ ଯେନ୍ ଆଡ଼ୁ ବି ଆସନ୍, ତୁରେକେଲାକେ ଯଦି ପହଞ୍ଚିଲେ ବଏଲେ ତୁରେକେଲାରୁ ଖାଲି 18 କିଲୋମିଟର ଅଛେ କଣ୍ଟାବାଞ୍ଜି। କଣ୍ଟାବାଞ୍ଜିକେ ଆସିକରି ଆପଣମାନେ ଯଦି ପଚରେ ଦେବେ ଯେ ଦିଲୀପ ସାହୁର କ୍ଲିନିକ୍ କେନ ଅଛେ ବଲିକରି ବଏଲେ ସମସ୍ତେ କହିଦେବେ। ବାକି ଆମେ ଟିକେ ଭିଡିଓରେ ଲାଷ୍ଟ ତକ୍ ଦେଖମା, ଆର୍ ନାନା ହିସାବର ଅପଡେଟ୍ ମାନେ ଆପଣମାନେ ଦେଖବେ, ସେନ କେତେ ଟଙ୍କା ଫିଜ୍ ନେସନ୍, କାଣା ସବୁ କିଛି। ତ ଠିକ୍ ଅଛେ, ଯାଉଁ, ଆପଣମାନେ ଆସୁନ୍। ଇଟା ଗୁଟେ ପେଟ୍ରୋଲ ଟ୍ୟାଙ୍କକେ ପହଞ୍ଚି ଗଲୁନ। ତ ଟିକେ ଇହାଦେ ଆମେ ଡିଜେଲ ଭରମା ଗାଡ଼ିରେ। ଇଟା ହେଲା କଣ୍ଟାବାଞ୍ଜିର ଡେଲି ମାର୍କେଟ ଆକ୍ଚୁଆଲି, ଯେନ କି ହାଟ ବଜାର ସବୁବେଲେ ବସିଥିସିନ। ଆଜି ଟିକେ ଖାଲି ଅଛନ୍। ବାକି ଇଆଡ଼େ ଇଟା ସେ ହାଟ ବଜାରଟା। ଫାଇନାଲି ଭାଇମାନେ, ପହଞ୍ଚି ଗଲୁନ ଆମେ ସେ କ୍ଲିନିକ୍ ନକେ। ଇଟା ହଟଲି ପାଖେ ଅଛେ ଆକ୍ଚୁଆଲି କ୍ଲିନିକଟା କଣ୍ଟାବାଞ୍ଜିର। ଡେଲି ମାର୍କେଟ, ପଲ୍ଲୀ, ଜାଣା ବୋଲି ବି ପଚରାବ ବୋଇଲେ ଯିଏ ବି କହିଦେବା। ଇନ କୌଣସି ପ୍ରକାର ଡକ୍ଟରୀ ଫିଜ୍ ନି ନେବାର୍। ଇନ ବେଶୀ କରି ପ୍ରେଗନେଣ୍ଟ ଲେଡି ମାନକେ ହିଁ ଚେକ୍ କରା ହଉଛି। ଅଲ୍ଟ୍ରାସାଉଣ୍ଡ ଫଲ୍ଟ୍ରାସାଉଣ୍ଡର ସବୁଥିନର ସୁବିଧା ଅଛି। ଆକ୍ଚୁଆଲି ଆଜି ସରିଗଲା ଯାହା କାମ ଥିଲା ଇନ। ଡକ୍ଟର ଆଜ୍ଞା ପୁରା ମନା କରିଦେଲେ, ଭିଡିଓ ଭୁଡା ଇଟା ସେଟା ହେଇ ନି ପାରେ ବଲିକରି। ବାକି ଡିସ୍କ୍ରିପସନରେ ଆଜ୍ଞାଙ୍କର ଫୋନ୍ ନମ୍ବର ଦେଇଦେମି, ଯେନ୍ଥିରେ ଆପଣମାନେ କଣ୍ଟାକ୍ଟ କରିପାରବେ। ଆର୍ ସେଥିରେ ଫେର୍ ଗୁଟେ କଥା କହିଲେ ଯେ ମୋର୍ ତାମାନେ କ୍ଲିନିକ୍‌କେ ଏଇଥିବା ବେଲେ ତାର୍ ଯେ ତାମାନେ ପ୍ରୋବ୍ଲେମ୍ ସଲ୍ଭ କରାହେବା ସମ୍ବଲପୁରୀ ଥିନ୍। ତ ଠିକ୍ ଅଛେ, ରହେନି, ଜୁହାର। ଭଲ୍ ଲାଗିଥିଲେ, ସବୁ ତ ଦେଖେଇ ନି ପାରନା, ବହୁତ ଦୁଃଖ ମତେ ବି ଲାଗୁଛେ। ଓକେ, ଇହାଦେ ଆମେ ଯାଉଛୁ ନ। ହଏ, ବ୍ୟାଙ୍କକେ ଯିମା ଇହାଦେ। ମୋର୍ ବୁହେନ୍ ହସୁଛେ। ଫାଇନାଲି ହସ୍ପିଟାଲରୁ ପଲେଇ ଆସ୍ଲୁନ। ତ ଆପଣମାନେ ଦେଖଲେ ଆଜିର ବ୍ଲଗ, ପସନ୍ଦ ଆସିଥିଲେ ଲାଇକ୍ କରବ, ଚ୍ୟାନେଲକେ ସବସ୍କ୍ରାଇବ୍ କରବ।